ଆଜକା ଝାରସୁଗୁଡ଼ା ଗସ୍ତରେ ଅଛନ୍ ପ୍ରଧାନମନ୍ତ୍ରୀ ନରେନ୍ଦ୍ର ମୋଦି, ଯେନ୍ଟା କି ନେଇକରି ଆଜକା ଝାରସୁଗୁଡ଼ା ପୁରାପୁରି ମୋଦିମୟ ହେଇଯାଇଛେ। ଏ ଦିନ ଲାଗି ବିମାନ ବନ୍ଦରରୁ ଅମଲିପାଲି ସଭା ସ୍ଥଳ ଯେନ୍ ଅଛେ, 5 କିଲୋମିଟର ତକ୍ ପୁରାପୁରି ପାରମ୍ପରିକ ନାଚ ଗୀତ ଥିନ୍ ପୁରାପୁରି ଦୁଲକି ଯାଉଛେ। ଇଥିନ ଲାଗି ଦେଖୁନ୍, ଯେନ୍ ସଭା ସ୍ଥଳରେ ଲକ୍ଷାଧିକ ଯୁବକ ମାନେ, ଜନସାଧାରଣ ଆଇବେ, ଆଉ ହେଥିନ ଲାଗି କାଣା କାଣା ସବୁ ଘୋଷଣା ହେବା। ଆଉ ନିଶ୍ଚିତ ଭାବରେ କହେମା, ଓଡ଼ିଶାରେ ଏଇଟା ଗୁଟେ ଝାରସୁଗୁଡ଼ାରେ ଗୁଟେ ଐତିହାସିକ ଦିନ ଆଜକା। ହେଥିନ ଲାଗି ସକାଲୁ ସକାଲୁ ପୁରାପୁରି ଭିଡ଼ ହେଇଛେ। ଆଉ ଯେନ୍ ବିମାନ ବନ୍ଦରରୁ ଅମଲିପାଲି ପଡ଼ିଆ ତକ୍ 5 କିଲୋମିଟର ପଡ଼ିଆରେ ରାସ୍ତାର କଡ଼ ଆଡ଼େ, ରାସ୍ତାର ପାର୍ଶ୍ୱ ଆଡ଼େ ଯେନ୍ଟା କି ପାରମ୍ପରିକ ସମ୍ବଲପୁରୀ ନାଚ ଗୀତ ହଉଛେ। ଆଉ କେତନି କେତେ ଲୋକ ବି ଦେଖୁଛନ୍, ଆଉ କେତନି କେତେ ଭିଡ଼ ବି ହେଇଛନ୍, ଯେନ୍ଟା କି ଆଜକା ଅମଲିପାଲି ପଡ଼ିଆନ ନରେନ୍ଦ୍ର ମୋଦି ଆଜକା ଜାତି ଉଦ୍ଦେଶ୍ୟରେ ଯୁବକ ମାନଙ୍କର ଲାଗି ସମ୍ବୋଧିତ କରବେ। ଆଉ ଐତିହାସିକ ଦିନ ହେଇକରି ଆଜକା ଝାରସୁଗୁଡ଼ାରେ ହଉଛେ। ଆଉ ହେଥିନ ଲାଗି କେତନି କେତେ ପ୍ରକଳ୍ପ ବି ତାର ଶିଳାନ୍ୟାସ ହେବା, ଆଉ ଜନସମାବେଶନକେ ଉଦ୍ବୋଧନ ଦେବେ। ହେଥିନ ଲାଗି ଆଜକା ଝାରସୁଗୁଡ଼ା ପୁରାପୁରି ମୋଦିମୟ ହେଇଯାଇଛେ। ଝାରସୁଗୁଡ଼ାନୁ ଭାଗୀରଥି ସାହୁ, ଓଟିଭି, ଇ ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆରେ ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବାର୍ ଲାଗି ଇ ନମ୍ବରକେ ଫୋନ୍ କରୁନ୍।